YouTube family, welcome back my channel. ଆଜିର ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ମାନେ ବି ଭଲ୍ ଅଛୁଁ। ଜୟ ମା ସମଲେଇ। ଆମେ ପୁରାପୁରି ରେଡି ହେଇଗଲୁନ। ଆଜି ଯିମା ବରଗଡ଼ ଶାଶୁ ଘରକେ। ହେଲୋ ଫ୍ରେଣ୍ଡସ୍, ଦେଖ ଆମର ବଚ୍ଚା ପାର୍ଟି। ଏଟାକେ ତ ଜାଣିଛ, ଏଟା ଆମର ଇଭା, ବଦମାସି ବହୁତ। ଆଉ ସେଟା ହଉଛେ ହନି, ଆଉ ଏଟା ହଉଛେ ଗୋଲୁ ମୋଲୁ। ର ରେ, ଚିଲ, କେତାରେ ଶୁଭା। ଦେଖୁଛ, ବଦମାସି ଷ୍ଟାର୍ଟ। ଜମା ହେଇଗଲେ କି ସମସ୍ତେ। ଗୋଲୁ, ଏ ଆର୍ୟନ, ହେଲୋ କରିଦିଅ ତ। ହେଲୋ। କହିଦିଅ। Hello guys. ବହୁତ ଦିନ ପରେ ତାର୍ ମାମାକେ ଦେଖିଛେ, ମୋର୍ ହାତୁ ଖାନା ନାଇଁ ଖାଏବାର୍। ଖାଏବାରଟା ତ କାହାରିକର୍ ହାତୁ ନାଇଁ ଖାଏ, ଲେକିନ୍ ତାର୍ ଆଜିକା ତାର୍ ମାମାକେ ଦେଖିକରି ସବୁ ଜିନିଷ ଖାଇ ଦଉଛେ। କେନ୍ତା ଖାଉଛେ ର ଦେଖେଇ ଦଉଛେ। ଆଇ ନାତୁଣୀର ଗେଲ ପ୍ୟାର ପୁରା ଉଭଡ଼ି ପଲଉଛେ ବହୁତ ସାରା। ଦେଖେଇ ଦଉଛେ ରୁହ, କେଡ଼େ ନାଟକ କରିକି ଖାଉଛେ, ଆଉ ଖାନାରେ କାଣା ଖାଉଛେ ଯେ ବି ଦେଖେଇ ଦଉଛେ। ଏ ମାମା, ତୁଇ କାଣା ଖାଉଛୁ ବେଟା? ରୁଟି ଖାଉଛୁ? ଆଉ କାଣା ଖାଉଛୁ? ଡାଲି କେନୁ ଖାଉଛୁ? ଖିରି ଖାଉଛୁ। ଏ ଦେ, ଦେ, ଦେ। ହଁ, ଖିରି ଖାଉଛୁ। ମାମା ଖୁଆଇ ଦଉଛନ୍ ଯେ ତୁଇ ଖାଉଛୁ? ତତେ ଭଲ ଲାଗୁଛେ? ଆଉ ହେଟା କାଣା ଖେଲୁଛୁ? ଓକେ। ଇନୁ ସାନଟା ତ ତାର ମାମାର ସାଙ୍ଗେ ଖାଉଛେ। ଚାଲୁନ୍ ଦେଖମା ବଡ଼ ଝିଅ କେନୁ କାଣା କରୁଛେ ଯେ। ଖାଇବାଟା ଷ୍ଟାର୍ଟ କଲାନ କି ନି ଯେ, ଲାଡୁ ସାଙ୍ଗେ ମିଶିକରି ତ ବଦମାସି ଷ୍ଟାର୍ଟ ହେଇଯାଇଛେ ତା। ଖାଇ ବସଲ ନ ରେ? ହଁ ମମ୍ମି, ଆମକୁ ବହୁତ ଭୋକ କରିଥିଲା। କାଣା ଖାଇବ? ହେଁ? କାଣା ଖାଇବ? ଚିକେନ ଆଉ ରୁଟି। ଆଚ୍ଛା। ଏ ଆର୍ୟନ, କେତେଟା ରୁଟି ଖାଇବ? ଦୁଇଟା। ଦୁଇଟା ଖାଇବ? ଦୁଇଟାରେ ହେଇଯିବା ତ? ହଁ। ଆଉ ହନି ତୋର? ମୋରଟା ତ ଦୁଇଟା ହିଁ। କେତେବେଲେ ଦେବେ ବୋ ତୋର ମମ୍ମି? କେତେବେଲେ ୱେଟ୍ କରିଥିବ? ଚିକେନ ଧରେଇ ଦେଇଛନ୍ ଆରୁ। ଚିକେନ ହିଁ ଖାଇ ପକଉଛୁ। ରୁଟି ହେଲେ ଆଉ ଟିକେ ଚିକେନ ମାଗିବୁ। ଠିକ୍ କହୁଛୁ। ଚାଲ ଖାଇ ବସମା। ଓକେ, ଖାଇ ବସ। ଚାଲ। ଖାଇକି କୁହ ତ କେନ୍ତା ବନେଇଛନ୍ ଯେ? ଠିକ୍ ଅଛି, ଠିକ୍ ଅଛି। ଭଲ ବନେଇଛି। ଦୁଏ ଖାଇବା ତ କହିଲ ନା ଲାଡୁ। ବହୁତ ଟେଷ୍ଟି ଅଛି। ହେଁ? ବହୁତ ଟେଷ୍ଟି ଅଛି। ଟେଷ୍ଟି ଅଛି? ବହୁତ। ମମ୍ମିଟା ଭଲ ଲାଗ୍ସି କି ସୌମ୍ୟା ମମ୍ମିଟା ଭଲ ଲାଗ୍ସି, କହ ତ? ଦୁଇଟା ଭଲ ଲାଗ୍ସି। ଏ, ଚାଲାକ ଅଛି। ଆଉ ଆର୍ୟନ? ମତେ ବି। ଏଁ? ମତେ ବି ଦୁଇଟା। ଦୁଇଟା ତ? ଓକେ।